ତ ଦେଖିପାରୁଥିବ ଭାଇମାନେ, ଆମେ ପଲେଇ ଆଇଛୁ ମୁଗଫଲି ବାରିକେ। ଏଇଟା ଏ ଗୁସିଆର ବେର୍ ଏ, ଆଉ ଏ ବାଲା ଟିକେ ଜହ ଚାଷ୍ କରସି, ହେଟା ବେଗନ୍ ବି ହେଟା ଭାଗେ ଯୋଗେଇଛେ, ଆଉ ହେନ ତ ଅଧା ଯୋଗେଇଛେ, ଆଉ ଏଟା ଗୁଟେ ଡୁଲିର ଖାଲି ଭାଗେ ନେଇ ପାରିଛୁ କାଲକା। ଆଉ ଏଟା ଫେର୍ ବାନ୍ଧବାର୍ ଲାଗି ଏଟା ଦେଖୁଛ ତ, ଦେଖିଦିଅ ଟିକେ। ବହୁତ ଫଲ୍ ଏ ହୋ, ମଜା ଲାଗୁଛେ, ଲେକିନ୍ କାଁ କରବ, ହଇରାଣ ବି ଲାଗୁଛେ, ଅଥା ବି ଲାଗୁଛେ। ଏଟା ମୋର୍ ପୁତୁରା, ଏଟା ମୋର୍ ପୁତୁରା ଆଉ ହେଟା ମୋର୍ ଝିଆରୀ, ମାନେ ଖାଲି ତଲେ ପଡ଼ଲାଟା ଖାଲି ବେଟୁଛନ୍। ଏଟା ଦେଖ ଘବଲା ଦି। 12 ବିଡ଼ା। ତଲେ ପୁରା ଦୁଇ ତିନି ପାକେଟ୍ ହେଇଯିବା। ନାଇଁ ଗୁଛେଇଥିବ ତାହେଲେ ଖାଲି ଗୁଛେଇ ଦିନେ ଥିବ, ବାନ୍ଧି ଦେଲା ନ। ଏ ଗୁସିଆ କାଣା ବୋଲଛେ ଦେଖୁଛ ତ। ସବୁ ରେକର୍ଡିଂ କରୁଛୁ। ଏଟା ଆମର୍ ପୁତୁରା, ଦେଖିଦିଅ ଟିକେ କେନ୍ତା ମୁଗଫଲି ବେଟସି। ବେଟ ତ ରେ ବାବୁ ଟିକେ ଦେଖମା। କାଣା ବେଟୁଛୁ ଏଟା? ମୁଗଫଲି। କେତେ ଟଙ୍କାର ବେଟଲୁନ? ତ ବଡ଼ ଭାଗେ ଦେଖ ବାନ୍ଧି ସାରନ। ଦେଖ ଏଟା ଚାଷୀ ହେ, ଆଉ ଏଟା ହାଏ। ଏଟା ଆମର୍ ନନୀ ଦେଖ ମୁଗଫଲି ବେଟୁଥିଲା ଇହାଦେ। ହାଏ। ବାସି ଖାଇମୁ ଇହାଦେ। ଠିକ୍ ଅଛେ ବେଲେ ହେତ୍କି ବେଲର୍ ଲାଗି ଜୟ ଯବାନ, ଜୟ କିଷାନ। ତ ପୁରା ଦେଖୁଛ କେନ୍ତା ଗହଦୁଛେ ଯେ ପୁରା ସକାଲୁ ଆସିକରି ଆମେ ଯାଇ ନି ପାରବାର୍ ଦେ। ଟ୍ରାକ୍ଟରକେ ଦେଖ ପୁରା କେନ୍ତା ଲୋଡ୍ ହେଇଛେ ଯେ ସେଟା ମୋର୍ ଦାଦା। ଦେଖିଦେ ଟିକେ। ଫୁଲ୍ ଲୋଡ଼ିଂ। ହାଇ ଟିକେ କରିଦେ। ପୁରା ଦେଖ, ପୁରା ଟ୍ରାକ୍ଟର କୁହୁରି ଯିବା ବେଲେ ଲାଗୁଛେ। ତମର ମୁଗଫଲି ଚାଷ୍। ଏରା ସୁଲ କରି ଖାଲି ଦୁହାରିମୁ ନ ଘରକେ ବେଲେ ଲାଗଲାନ। କେତେ ପିଇମୁ ଯେ ବି କହି ନି ପାରୁ ବଲ୍। କେତେ ପିଆନ ହେବା ଯେ ବି କହି ନି ହୁଏ। ଦେଖ, ସବେ ପୁରା ହଦରି ଗଲେନ ପୁରା। ମୁଡ଼ାଣୁ ଯାଉଛେ, ଦେଖେଇ ଦଉଛେ ବଲ୍। ଟ୍ରାକ୍ଟର ଏଟା ଫୋର୍ ହ୍ୱିଲର୍ ଏ ବୋଲିକରି ପଲେଇବା, ଯଦି ବି ଟୁ ହ୍ୱିଲର୍ ହେଇଥିତା ବେଲେ ତ କିଏ ଜାନେ କାଣା ହେଇଥିତା। ଦେଖ, ଦେଖୁଛେ ଉପରେ ବୁଝଛି, ଯାର୍ ମୁଗଫଲି ହେ। ଲୋଡ଼ିଂ କରିଛେ ଦେଖ, ଲୋଡ଼ିଂ ବି ଭଲ୍ ହେଇଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବ।